Hello guys, I am so excited ୟାର୍। ତ ଆଜି ଆମେ ଗୁଟେ ଜିନିଷ୍ ଉପରେ ଫୋକସ୍ କର୍ମା ଯେ ଆମର୍ ଲାଇଫଷ୍ଟାଇଲ୍ରେ କାଣା ଚେଞ୍ଜ କଲେ ଆମେ ସବୁଠାରୁ ବେଷ୍ଟ ଭର୍ଜନ୍ ହେଇପାର୍ମା ନିଜର୍ଟା। ଯେନ୍ତା ଗୁଟେ ଡକ୍ଟର୍ ଆମ୍କେ ହେଲ୍ଦି କରବାକେ ଚାହେଁସି, ବଟ୍ ହେଲ୍ଦି ଆମେ କାଏଁ କାଜି ହେଇପାରସୁଁ? ଯେତେବେଲେ ଆମର୍ ମନ୍ ଲାଗ୍ସି ଆଉ ଆମେ ଚେଞ୍ଜ ହେବାକେ ଚାହେଁସୁଁ, ଆମର୍ ଆକ୍ଟିଭିଟିକେ ବଦଲାସୁଁ, ହେବେଲେ ଯାଇକରି ଏକା ଆମେ ହେଲ୍ଦି ହେଇପାରସୁଁ। ଆଉ ଆମେ ଯେନ୍ ପତେ ଆମର୍ ମନ୍କେ ବଦଲେଇ ନାଇଁ ପାରମୁ, ସେ ପତେ କେବେ ବି ହେଲ୍ଦି ନାଇଁ ହେଇପାରୁ। ଓକେ, ତ ସେନ୍ତା ପରା, school won't make you smart। ଆମେ ପ୍ରତ୍ୟେକ ଲୋକ୍ ସ୍କୁଲ୍ ଯାଏସୁଁ ବେଲେ, ଛୋଟ୍ଟା ବେଲେ ଯାଉଥିଲୁ, ଏବେ ବି ଷ୍ଟୁଡେଣ୍ଟମାନେ ସ୍କୁଲ୍ ଯାଉଛନ୍, କୋଚିଂ ଯାଉଛନ୍, ଟ୍ୟୁସନ୍ ଯାଉଛନ୍, ବେଶୀ କିଛି କରୁଛନ୍, ବଟ୍ ସବୁ ଲୋକ୍ ସକ୍ସେସଫୁଲ୍ ଅଛନ୍ କି? ନାଇଁ, ସବୁ ଲୋକ୍ ସକ୍ସେସ୍ ନାଇଁ ନା। କାଏଁ କାଜେ କି ବେଲେ ସ୍କୁଲ୍ ଆମ୍କେ କେବେ ସକ୍ସେସଫୁଲ୍ ନାଇଁ ବନାହେ, ଯେନ୍ ପତେ ଆମେ ନାଇଁ ଭାବମୁ ଯେ ସ୍କୁଲ୍ରେ କେନ୍ ଜିନିଷ୍ଟା ଶିଖା ଯାଉଛେ, ଆଉ କେନ୍ଟାକେ ଆମେ ମାନବାର୍ କଥା, ଆଉ କେନ୍ ହିସାବରେ ଆମେ ନିଜକେ ନିଜ୍ ରିପ୍ରେଜେଣ୍ଟ କରବାର୍ କଥା, ଯେନ୍ ଫଳରେ କି ଆମେ ସଫଲ୍ ହେମୁ ଆର୍ ସ୍ମାର୍ଟ ହେମୁ ବୋଲିକରି। ତ ଆମେ ନାଇଁ ଭାବବା ପତେ ଆମର୍ ସ୍କୁଲ୍ମାନେ କି କୋଚିଂ ହଉ କି ଆଉ କେନ୍ ଇନଷ୍ଟିଟ୍ୟୁସନ୍ ବି ଆମ୍କେ ସଫଲ୍ ନାଇଁ ବନେଇ ପାରେ। ଓକେ। ଆଉ ଗୋଟେ ରହେଲା, ଯେନ୍ତା କ୍ରିକେଟ୍ ମାନନ କାଣା ଥିସି, କୋଚର୍ ଥିସନ୍, ତାପରେ କୋଚିଂ କ୍ଲାସ୍ ନ ଯେନ୍ ମାନେ ପର୍ସନାଲିଟି ଡେଭଲପମେଣ୍ଟର ଟିଚର୍ ମାନେ ଥିସନ୍, ତ ସେମାନେ କାଣା କରସନ୍? ସେମାନେ ଆମ୍କେ ଶିଖାସନ୍, ବଟ୍ ଆମେ କେତେବେଲେ ସବସେ ବେଟର୍ ଭର୍ଜନ୍ ହେଇପାରମା? ଯେତେବେଲେ ଆମେ ତାକର୍ କଥାକେ ମାନମା। ଯେନ୍ତା ଆମେ ବେଷ୍ଟ ପ୍ଲେୟର୍ ବନବାକେ ଯାଉଛୁ, ତ ଆମେ ବେଷ୍ଟ ପ୍ଲେୟର୍ ହେବା କାଜେ ଆମ୍କେ ଯଦି କରି ଯେନ୍ କୋଚ୍ ଅଛେ, ସେ ଯଦି ଶିଖାଲା ବେଲେ ବି ଆମେ ନାଇଁ ଶିଖମୁ, ଯେନ୍ ପତେ କି ଆମେ ନିଜେ ପ୍ରାକ୍ଟିସ୍ ନାଇଁ କରମୁ, ନିଜେ ମେହନତ୍ ନାଇଁ କରମୁ। ସେନ୍ତା ଆମର୍ ଟିଚର୍ ମାନେ ବି, ଯେନ୍ ପତେ ଟିଚର୍ ମାନେ ଆମ୍କେ ଶିଖାବେ, ଆମେ ଶୁଣମୁ ଆଉ ତାକର୍ କଥାକେ ଯଦି କରି ନାଇଁ ମାନମୁ, ପ୍ରାକ୍ଟିସ୍ ନାଇଁ କରମୁ, ସେ ଜିନିଷ୍ କେ କହେଲା କଥା ଉପର୍ ନ ଆମେ ନାଇଁ କଥା ମାନମୁ ବେଲେ ଆମେ ସକ୍ସେସଫୁଲ୍ ନାଇଁ ହେଇପାରୁ କି ବେଟର୍ ନାଇଁ ହେଇପାରୁ। ଓକେ, ଆଉ ଗୋଟେ ଜିନିଷ୍ ହେଲା, ଲାଇଫ୍ରେ ସବୁ ଲୋକର୍ ନ ପ୍ରୋବ୍ଲେମ୍ ଆଇସି, ତ ପ୍ରୋବ୍ଲେମ୍ ହେବା କାଜେ କି ନିଶା ଦ୍ରବ୍ୟ ବିଷୟରେ ଖାଏସନ୍, ତ ସେଟା ଖାଲି ଲିମିଟ୍ କାଜେ, କିଛି ସମୟ କାଜେ ସେଟା ଆମ୍କେ ନିଶାରେ ଆମେ ଭୁଲି ଯାଏସୁଁ, ବଟ୍ ଯେତେବେଲେ ଆଉ ଯେନ୍ତା ଫ୍ରି ହେଇଯାଏସୁଁ, ସେନ୍ତା ଆମେ ନର୍ମାଲ୍ ପଲେଇ ଆଏସୁଁ। ଆଉ ସେ ପୁରୁଣା ଜିନିଷ୍ ମାନେ ଆମ୍କେ ମନେ ପଡ଼୍ସି, ଆମ୍କେ ପେନ୍ ହେସି। ତ ଆମେ କାଣା କର୍ମା ସେ ଜିନିଷ୍ରୁ ବଚବା କାଜେ? ଆମ୍କେ ନିଜକେ ବଦଲାବାର୍ ଅଛେ। ପୁରୁଣା ଯଦି ଭୁଲ୍ ହେଇଛେ ବେଲେ ସେଟାକେ ଆକ୍ସେପ୍ଟ କରବାର୍ ଅଛେ, ଆଉ କେନ୍ ଇଞ୍ଜୁର୍ଡ ହେଇଛେ ବେଲେ ବି ଆମେ ସେଟାକେ ଆକ୍ସେପ୍ଟ କରିନେବାର୍ ଅଛେ, ଆଉ ନିଜକେ ସୁଧରାବାର୍ ଅଛେ, ବେଟର୍ ଯେନ୍ତା ନେକ୍ସଟ ଟାଇମ୍ ଆଉ ଭୁଲ୍ ନାଇଁ ହେବା, ସେଟା ଭାବିକରି। ଆଉ ଲାଇଫ୍ରେ ତ ଏନ୍ତା ପ୍ରୋବ୍ଲେମ୍ ଆସୁଥିବା ଯାଉଥିବା, ତ ସେଟାକେ ଯଦି ଆମେ ଭାବୁଥିମୁ ବେଲେ କେବେ ବି ଆମେ ସକ୍ସେସ୍ ନାଇଁ ହେଇପାରୁ। ଆଉ ଲାଷ୍ଟ ନ ଇଟା କହେବାକେ ଚାହିଁବି ଯେ ଆମେ ନିଜକେ ନିଜ୍ ଯଦି କରି ଗୋଟେ ସୁଇଟେବୁଲ୍ ପର୍ସନ୍, ଗୋଟେ ଭଲ୍ ଲୋକ୍ ହିସାବ ନ ସମାଜ ନ ରହେବା ପାଇଁ ଚାହୁଁଛୁ ବେଲେ ଆମ୍କେ ନିଜର୍ଟା ନିଜେ ରେସ୍ପନ୍ସିବିଲିଟି ଉଠାବାକେ ନିହାତି ପଡ଼ବା। ଆଉ ରେସ୍ପନ୍ସିବିଲିଟି ଯେନ୍ ପତେ ନିଜେ ଉଠାମୁ, ସେ ବେଲେ ଯାଇକରି ଏକା ଆମେ ଲାଇଫ୍ ନ ଆଗ୍କେ ବଢ଼ି ପାରମୁ। ସବୁ ଲୋକ୍ ଆମ୍କେ ହେଲ୍ପ କରବେ, ବଟ୍ ଯେନ୍ ପତେ ଆମେ ନିଜର୍ଟା ନିଜେ ହେଲ୍ପ ନାଇଁ କରମୁ ବେଲେ ଆମେ କେବେ ଆଗ୍କେ ବଢ଼ି ନାଇଁ ପାରୁ, ହେନ୍ତା ତଲେ ଏକା ରହିଯାଇଥିମୁ। ନାଇଁ ହେଲେ ତ ଲୋକମାନେ ନେହେଲା କଥା ମାନେ ବି ବେଶୀ କିଛି କହି ପକାବେ ଆମର୍ ଉପରେ। ଓକେ ଗାଇଜ୍, ତ ଆଜିର୍ କାଜେ ଏତ୍କି ଥାଉ। ନେକ୍ସଟ ଭିଡ଼ିଓରେ ଆମେ ଅଲଗାଟା ଗୁଟେ ନେଇକରି ଆଏମା, ଏନ୍ତା ଭିଡ଼ିଓ ମାନେ ବି ଆନୁଥିମା, ଯେନ୍ ଫଳରେ କି ଆପଣମାନଙ୍କର ବି ସୁବିଧା ହେବା। ଆଉ ଆପଣମାନେ କମେଣ୍ଟ ବି କରନ୍, ଭଲ୍ ଭଲ୍ କମେଣ୍ଟ ମାନେ କରନ୍, ଆଉ କାଣା ଚେଞ୍ଜ କର୍ମା ସେଟା ବି କହନ୍, ନୂଆ ଟପିକ୍ କାଣା ଆନ୍ମା ସେ ବିଷୟରେ ବି। Thank you.